ମାନେ ଶୁଣନ୍ତୁ ଯେ ଆଜି ମୁଇଁ ଗୋଟିଏ ଗଳ୍ପ କାଳିଦାସର କହେବାକେ ଯାଉଛେଁ। ବୋଇଲେ ସେ ଗଳ୍ପ ଭଲ୍ ହେବା, ମନ୍ଦ ହେବା, ଟିକେ କ୍ଷମା ଦେବେ ଆପଣମାନେ। କାଣା ହେଇଥିଲା, ଗୁଟେ ଦେଶେଁ ଗୁଟେ ରାଜାଟେ ଥିଲା। ତାର୍ ଝିଅକେ ବହୁତ ପାଠ ପଢ଼େଇଥିଲା। ପାଠ ପଢ଼ାତେ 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 ବହୁତ କିଛି ପଢ଼ାଲା। ତାର୍ ପାଠ ସରିଗଲା କି କାଣା କଲା କିନି, ଗୁଟେ ବାହ୍ମଣ, ଏକଦମ୍ ଲକ୍ଷେ ବାହ୍ମଣ ଜମାଲା। ଆର୍ ବଏଲା କିନି, ଯିଏ କି ପାଠେଁ ମୋର୍ ଝିଅକେ ଜିତିଯିବ, ସେ ତାକେ ମୋର୍ ଝିଅକେ ବିଭା ଦେମି ବଏଲା। ଆର୍ ବହୁତ ବାହ୍ମଣ ଜମେଇଥିଲା, ଲକ୍ଷେ ବାହ୍ମଣ ଜମା କଲା। ଆର୍ ସେନୁ ବାସ୍ ତାର୍ ଝିଅକେ କହି ବଏଲା ପ୍ରସନ ମାନେ କହି ବଏଲା, ବାହ୍ମଣ ମାନେ ଘଲି କହିଲେ, ବହୁତ କିଛି କଥାବାର୍ତ୍ତା ହେଲେ। ବାହ୍ମଣ ମାନେ କେହେ ଯେ ତାର୍ ଝିଅକେ ଜିତି ନାଇଁ ପାରଲେ। ଜିତି ନାଇଁ ପାରଲେ ବଏଲେ କାଣା କଲେ କିନି ବାହ୍ମଣ ମାନେ, ରଜା ମହାରାଜ ବଏଲେ, ଆମେ ତ କହି ନାଇଁ ପାରଲୁ ତମର୍ ଝିଅର୍ ପ୍ରଶ୍ନର୍ ଉତ୍ତର୍, ବଏଲେ ଆମେ ଆମର୍ ଗୁରୁକେ ଆନମୁ, ଯେ ଆମର୍ ଗୁରୁ ସେମାନେ ହିଁ ଇତାକର୍ ଯୋଗ୍ୟତା ହେବେ, ଆର୍ ସେମାନେ କହି ବି ପାରବେ ବଏଲେ। ଆର୍ ସେମାନେ ଛୁଟି ମାଗିକରି 15 ଦିନର୍ ମହଲତି ମାଗଲେ, ଆର୍ ସେମାନେ ଗଲେ। ଗଲେ ବଏଲେ ସେ ଯେତେବେଲେକେ ଗଲେ, କାଣା ହେଇଥିଲା, ଗୁଟେ ରାଜା ଦେଶେଁ ଶଲାର୍ ମନ୍ତ୍ରୀ ଘର ଛେଲ୍ ଥିଲେ ବହୁତ, ଯେ ସେ ତାକର୍ ଛେଲ୍ କାଳିଦାସ ଯେନ୍ଟା ଥିଲେ, ସେ ଛେଲିଆ ପିଲା ହେଇକରି ବାସ୍ ଛେଲ୍ ଚରଉଥିଲେ। ଛେଲ୍ ଚରଉଥିଲେ ବଏଲେ ସେନୁ ସେ କାଣା କଲେ, ସେ ତାକେ ସେ ଗଛର୍ ଟିପିଥି ବସିକରି ବୁନ୍କେ ଗଛକେ ହାଣୁଥିଲା, କାଟୁଥିଲା। ବଏଲେ ସେନୁ ବାହ୍ମଣ ମାନେ ଦେଖଲେ ଆର୍ ଖୋ ବଏଲେ, ଇତାରନୁ ଆରୁ ବାକି ଲୋକକୁ ନାଇଁ ପାଉଁ, ଇତାକେ ଯଉଁ ରାନୀକେ ବିହା କରିନେମା। ବଏଲେ ତେଭେଁ ଯାକେ ତାହାକେ ସାଧି ପାରମା, ନାଇଁ ହେଲେ ନାଇଁ ସାଧି ପାରୁଁ ବଏଲେ। ଆର୍ ସେ କଥା ବିଚାର୍ କରି କରି ତାମାନେ ମଜାସିରେ ଗଲେ ଯେ ଛେଲିଆ ପିଲାକେ ବଏଲେ, "ରେ ଏଇ ଛେଲିଆ ପିଲା, ତୁଇ କାହିଁ ହେନ୍ତା କାଟୁଛୁ, ମରବୁ କାଏଁ ରେ?" ବଏଲେ ଯେ ସେ ବଏଲା, "ହେଁ, ଶଲେ ମୁଇଁ କାହିଁ ମରମି ରେ? ମୁଇଁ ତ ଦେଖୁଛ କେନ୍ତା ଏକଦମ୍ ପୁତାର୍ ଘୁଡ଼ା ବାଗିର୍ ବସିଛେଁ, ଆର୍ ଗଛ୍ କାଟୁଛେଁ, ମୋର୍ ଛେଲ୍ ମାନେ ଡାଲ୍ ଖାଏବେ, ଆର୍ ତୁମେ କାହିଁ ମତେ ମନା କରୁଛ?" ବଏଲେ, "ନାଇଁ, ନାଇଁ, ତୁଇ ହେନ୍ତା ନାଇଁ କାଟ୍, ବୁନ୍ ଆଡ଼କେ ବସିକରି କାଟସନ୍ ଯେ ଡାଲ୍ଟା ପଡ଼ବା। ଆର୍ ତୁଇ ତ ଟିପି ଆଡ଼େ ବସିକରି ବୁନ୍ ଆଡ଼କେ କାଟୁଛୁ, ତୁଇ ପଡ଼ିକରି ମରବୁ।" "ନାଇଁ, ନାଇଁ, ମୁଇଁ ଠିକ୍ ବସିଛେଁ, ଘୁଡ଼ା ବାଗିର୍ ବସିଛେଁ," ବଏଲା। "ଠିକ୍ ବସିଛେଁ, ମୁଇଁ ଘୁଡ଼ା ବାଗିର୍ ବସିଛେଁ, ଆର୍ ମୁଇଁ କାହିଁ ପଡ଼ମି?" ବଏଲା। ସେନୁ ତ ଏଥର ବାହ୍ମଣ ମାନେ ବିଚାର୍ କଲେ, ଏଟାକେ କହୁଁ ଯେ, "ଦେଖ୍, ତୋତେ ଗୁଟେ ରାଜା ଝିଅ ବିଭା କରିନେମୁ, ବଏଲେ ତୁଇ ଉତରି ଆ ଯେ ତୋତେ ଗୁଟେ ରାଜା ଝିଅ ବିଭା କରିନେମୁ," ବଏଲେ। ସେ ବିଚରା, "ହଁ, ରାଜା ଝିଅ ମତେ ବିଭା କରିନେବ?" "ହଁ, ରାଜା ଝିଅ ବିଭା କରିନେମୁ।" ବଏଲେ, "ଠିକ୍ ଅଛି, ଉତରୁଛେଁ ସିନେ," ବଏଲା। ଆର୍ ସେ ଉତିରଲା, ଆର୍ ସେ ତାକର୍ ସାଙ୍ଗେ ଆସ୍ଲା। ଯେ ସେ ବାଟେ ଆସ୍ଲା ବେଲ୍କେ ସେମାନେ କହେଲେ, "ଦେଖ୍," ବଏଲେ, "ଆମେ ଯେନ୍ ରାଜାର ଝିଅ ନିକେ ନଉଛୁଁ, ତତେ ଅତ୍ୟନ୍ତ ସୁନ୍ଦରୀ ଏ, ସେ ବହୁତ କିଛି ପାଠ ପଢ଼ିଛେ, ତୁଇ ତ ପାଠ ସାଠ ନାଇଁ ପଢ଼ି, ବଏଲେ ତୁଇ କାଣା କରବୁ, ଆମେ ଯେନ୍ଟା କହି ଇହାଦେ ତତେ କହି ନଉଛୁଁ, ସେହି କଥାଥି ତୁଇ ରାସ୍ତା ଚାଲବୁ," ବଏଲେ। "ହଁ," ବଏଲା। "ତୁଇ ମୁହେଁ କେତେବେଲେ କଥା ନାଇଁ କହେବୁ, ଖାଲି ହାଥେଁ ଠାର୍ ନାର୍ ଇଟା କରବୁ। ବଏଲେ ଆମେ କହେମୁ ରାଜାକେ, ଆମର୍ ଗୁରୁ କେଭେ ମୁହେଁ କାହାକେ କଥା ନାଇଁ କହନ୍, ଖାଲି ଠରା ନରା ଏନ୍ତାଥି କଥା ହେସନ୍। ବଏଲେ ତୁମର୍ ଝିଅକେ କହ ଯେ ସେ ଠରା ନରା ହିସାବେ ସେ କହେବେ," ବଏଲେ। ସେନୁ ରାଜା କହେଲା, "ହଉ, ଠିକ୍ ଅଛେ।" ବଏଲେ ସେନୁ ତାର୍ ଝିଅକେ କହେଲା, "ମା, ଏନ୍ତା ସେନ୍ତା 5-15 ଏ, ବଏଲେ ତୁଇ ଖାଲି ଠାର୍ ନାର୍ ଥି କଥା କହେବୁ ତାହାକୁ, ଆର୍ ତୁଇ ମୁହେଁ କେତେବେଲେ ନାଇଁ କହେବୁ।" "ହଁ," ବଏଲେ। ସେନୁ କୁର୍ଚି ମାନେ ପକେଇନେଲେ, ଏକଦମ୍ ବୋଲୁଛୁ, ଲୁକ ବହୁତ କିଛି ଜମିଛନ୍, ବାହ୍ମଣ ମାନେ ସଭେ ଅଛନ୍ ତାର୍ ପଛାଡ଼େ, ଆରୁ ଚାଲଲା ତାକର୍ ଗଲ୍ପ। ଗଲ୍ପ ଯେତେବେଲେକେ ଚାଲଲା, ସେନ ରାନୀ ଟୁକେଲ୍ କାଣା କଲେ, ଗୁଟେ ଆଙ୍ଗ୍ଠି ଦେଖାଲେ। ଗୁଟେ ଆଙ୍ଗ୍ଠି ଦେଖାଲେ କି ଛେଲିଆ ପିଲାଟା ସେନୁ ଭାବଲା, ହୋ ବଏଲା। ଏନ୍ତା କରି ଗୁଟେ ଆଙ୍ଗ୍ଠି ଯେନ୍ତା ଲମେଇ କରି ଦେଖାଲେ କି, ହୋ ବଏଲା, ଏଟା ଏ ଗୁଟେ ଆଙ୍ଗ୍ଠି କି ମୋର୍ ଆଁଖ୍ ଟାଡ଼ବା। ହଁ, ହେଟା ଛାଣି କରି ମୁଇଁ ଦୁହି ଆଁଖ୍ ଟାଡ଼ମି ବଏଲା, ଆର୍ ସିଧା ଏକଦମ୍ ଦୁହି ଆଙ୍ଗ୍ଠି ଦେଖାଲା। ଦୁହି ଆଙ୍ଗ୍ଠି ଦେଖାଲା କି ରାନୀ ଟୁକେଲ୍ ସେନୁ ତାକର୍ କଥା ଥି ସେ ବୁଝିଗଲେ, ଆରୁ ଠିକ୍ ଅଛେ ବଏଲେ। ଫେର୍ ତେଥର କାଣା କଲେ, ଫେର୍ ତିନ୍ ଯୁଡ଼େ ଆଙ୍ଗ୍ଠି ଦେଖାଲେ। ଯୁଡ଼େ ଆଙ୍ଗ୍ଠି ଦେଖାଲେ ବେଲକେ କେନ୍ତା କର୍ମି ଇଟା ବଏଲା, ମୋର୍ ଘରେ ତ ଦୁହି ଆଁଖ୍ ଟାଡ଼ବା ବଏଲେ ମୁଇଁ କେନ୍ତା କର୍ମି? ପୁରା ବିଧା ଥି କୁଟ୍ମି ବଏଲେ। ଛେଲିଆ ପିଲା ଇଟା ବିଚାର୍ କଲା, ପୁରା ବିଧା ଥି ମାର୍ମି ବଏଲା। ସେନୁ ତେଥର ବିଧା ଦେଖାଲା ଏନ୍ତା କରି, ଏନ୍ତା କରି ବିଧା ଦେଖାଲା ବେଲକେ ରାନୀ ଟୁକେଲ୍ ତେଥର ହାରଲେ, ହାରିଗଲା ରାନୀ ଟୁକେଲ୍। ଖୁବ୍ ବଏଲା, ସେ ଜାଣା ବୁଝୁ ତାଣା ବୁଝୁ, ସେ ରାନୀ ଟୁକେଲ୍ ହାରିଗଲା। ଆରେ ବଏଲା, ହାରିଗଲି ବଏଲା। ଆର୍ ତେଥର ତାର୍ ବାପାକେ କହେଲା ବେଲକେ ସେନୁ ତେଥର ଛେଲିଆ ପିଲାକେ ବିଭା କରେଇ ନେଲେ। ବିଭା କରେଇ ନେଲେ।